ଚାଲୁନ୍ ଦେଖମା ସମ୍ବଲପୁରର ମେଢ଼। କିଏ କିଏ ସମ୍ବଲପୁରରୁ ବିଲଙ୍ଗ କରଛନ୍, ମତେ କମେଣ୍ଟରେ ନିଶ୍ଚୟ ଜଣାବେ। ଆପଣମାନେ ଭାବୁଛନ୍ କେନ ରାବଣ ପୋଡ଼ି? ମୋର୍ ସାଥେ ଜୁଡ଼ି ରହେଲେ ସିନା ଜାନବେ। ଇଟା ଥିଲା ସମ୍ବଲପୁରର ରାବଣ ପୋଡ଼ି। ମୁଇଁ କାହିଁ ଯାଇଛେଁ ସମ୍ବଲପୁର? ପ୍ଲିଜ୍ ମୋର୍ ସାଥେ ଜୁଡ଼ି ରହିଥାଉନ୍। ଚାଲୁନ୍ ଦେଖମା। ସଇଁତଲାରେ ଦୁର୍ଗା ପୂଜା ହଉଛେ ଆର୍ ମୁଇଁ ଥିଲି ସମ୍ବଲପୁରରେ। ସଇଁତଲାରେ ଯେନ୍ଟା କି ମୁଇଁ ଦିନେ କି 2 ଦିନ ଦେଖିଛେଁ, ସାମାନ ପତର୍ ଟିକେ କିଣବାର୍ ଥିଲା, ପଲେଇଛୁଁ ନ୍ୟୁ ଗାର୍ମେଣ୍ଟକେ। ସଇଁତଲାରେ ଆଲତି ଷ୍ଟାର୍ଟ ହେଇଯାଇଥିଲା ନା। ଚାଲୁନ୍ ଦେଖମା ଦୁର୍ଗା ପୂଜାର। ଆଉ ମୁଇଁ ଯେନ୍ଟା କି 29 ତାରିଖ ଉପାସ ଥିଲା, ତ 28 ତାରିଖ ପଲେଇଛେଁ ମୁଇଁ ମୋର୍ ମା ଘରକେ। ଆଉ ଆସ୍ଲା ପରେ ଯେନ୍ଟା କି ମୋର୍ ଝିଅମାନେ ବି ଆସିଯାଇଥିଲେ ନ, ତ ଆର ଦିନ ଯେନ୍ଟା କି ଧୂପ ଆଣିଦେଇଥିଲେ। ଏଥର କହେସନ୍ ଉପାସ ଦିନ ନାଇଁ ବାଛନ୍ ବୋଲିକରି, ଲେକିନ୍ ନିଜର୍ଟା ନିଜେ ହିଁ କରବାର୍ ପଡ଼୍ସି। ତ ମୁଇଁ ଧୂପ ବାଛି ନାଇଁ କରି ମେହେନ୍ଦି ଟିକେ ହାତେ ଲଗେଇ ନେଇଥିଲି ନ। ଆଉ ତାପରେ ଯେନ୍ଟା କି ଲଗଭଗ୍ 3 ବଜେ ଆଡ଼େ ପୂଜା ସାମାନ ମାନେ ସବୁ ରେଡ଼ି କରି ପକଉଛୁଁ, କାଏଁ ହେଲେ କି ସନ୍ଧ୍ୟାରେ ଗାଧି ଯିବାର୍ ଥିସି, ଆଉ ଆସ୍ଲେ ଫେର୍ ରେଡ଼ି ହେଇକରି ପୂଜା ନିକେ ଯିବାର୍ ଥିସି। ତ ସାମାନ ପତର୍ ଯେନ୍ଟା କି ଅଲରେଡ଼ି ମୁଇଁ ରଖି ନଉଛେଁ, ଚାଉଲ୍ 108ଟା, ଧୂପ 108ଟା, କାକେର୍, ଆଉ ଯେନ୍ ଜୁଇତା ପିନ୍ଧାସୁଁ, ସେ ଜୁଇତାକେ ବାନ୍ଧି ନେଇ କରି ସେଟା ଯେନ୍ଟା କି ମା ଦୁର୍ଗାଙ୍କ ପାଖରେ ଚଢ଼ାଇ ଆସି, ସେନୁ ଆନିକରି ଯେନ୍ଟା କି ଭାଇଙ୍କୁ ଉତରାଇ ଆସି। ତ ସବୁ ଜିନିଷ୍ ରେଡ଼ି ଫେଡ଼ି କରି ନେଇଛୁଁ। ଆଉ ଫଲମୂଲ୍ ବି ଯେନ୍ଟା କି ସବୁ ଜିନିଷ୍ ରେଡ଼ି ହେଇ ସାରିଲା ପରେ ଫଲମୂଲ୍ ବି ରଖି ନେଇଛେଁ। ଜାଗର୍ ମାନକେ ଦୀପ ଲଗେଇନୁ, ଯେଟା ଦେଖିବା ତ କାର କାରଟା ବୋଲିଦେବେ, ଚାରଟା। ଆରେ ଚାର୍ ଲୋକ୍ ଅଛୁ, ମୋର୍ ବୁହେନ୍, ମୋର୍ ମା, ମୋର୍ ଝିଅ ଆଉ ମୁଇଁ। ଚାର୍ ଜଣଙ୍କଟା ଯେନ୍ଟା କି ମୁଇଁ ଦୀପ ରେଡ଼ି କରି ପକଉଛେଁ। ତାପରେ ଫୁଲ୍ ଫୁଲା ବି, ଫୁଲ୍ ତ ନାଇଁ ମିଲେ କମ୍, ସଜନା ମୁଇଁ ଆକ୍ଚୁଆଲି ବଲାଙ୍ଗୀରରୁ କିଣି କରି ଯାଇଥିଲି, ନେଇକରି ଯାଇଥିଲି। ଆଉ ପଦ୍ମ ଫୁଲ୍ ତ ମତେ ବହୁତ ସଉକିନା, ସେଥିର୍ଲାଗି ମୁଇଁ ପଦ୍ମ ଫୁଲ୍ ତିନିଟା କିଣି ନେଇଥିଲି ଆଉ ଗେଣ୍ଡୁ ଫୁଲ୍ ନେଇଯାଇଥିଲି। ତାପରେ ଯେନ୍ଟା କି ସନ୍ଧ୍ୟା ଟାଇମ୍ରେ ଗାଧି ଯିବାର୍ ଥିସି ଯେନ୍ ମୁଇଁ କହେଲି, ତ ସଭେ ନାନୀ ବୁହେନ୍ ମାନେ ଗୁଟେ ସାଙ୍ଗେ ଏକାଠି ହେଇକରି ଯେନ୍ଟା କି ଆମେ ପଲେଇ ଯାଉଛୁଁ ଗାଧି। ତ ବହୁତ ଦିନ୍ ପରେ ନା ସଭେ ଭେଟ୍ ଘାଟ୍ ହେସୁଁ, ବହୁତ ବଢ଼ିଆ ଲାଗ୍ସି। ରାସ୍ତାରେ ସମକେ ଜୁହାର ମୁଡ଼ିଆ କରି କରି ଆଏଲୁଁ। ଆଉ ଏଟା ଯେନ୍ଟା କି ଆମର୍ କହେସନ୍ କେନ୍ଦାଲ୍, କେନ୍ଦାଲ୍ରେ ପାଏନ୍ ଆଏସି। ତ ବାଲି ବାହାର୍ ସାଇଡ଼୍ରେ ଯେନ୍ ଗଦା ହେଇଥିଲା ଆନିକରି, ଇନ ତ ହେନ୍ତା କିଛି ସିଷ୍ଟମ୍ ନାଇଁ ଥାଏ ନା, କି ନଦୀରୁ, ନଦୀ ଥିଲେ ବାଲି ଆନିକରି ଲିଙ୍କ୍ କଢ଼ା ଯାଏସି। ତ ବାଏଲ୍ ଯେନ୍ଟା କି ନାଇଁ ମିଲଲା ତ ଘରୁ, ବାହାରୁ ନେଇକରି ଯାଇଥିଲୁ। ଆଉ ସେଟାକେ ଉଦା କରି କରି ଯେନ୍ଟା କି ସେନ ଚକି ଗାଡ଼ି ନଉଛୁଁ ଆମେ। ଆଉ ସନ୍ଧ୍ୟା ଟାଇମ୍ରେ ଦୀପ ଦୂପା ନାଇଁ ଜଲା ହୁଏ, ସାଧା ଚକିରେ ଆମେ ପୂଜା କରି ନେଇଛୁଁ। ତାପରେ ଫଟାଫଟ୍ ଆସିକରି ରେଡ଼ି ଫେଡ଼ି ହେଇକରି ଯେନ୍ଟା କି ପୂଜା ନିକେ ଆମେ ପଲେଇ ଆସ୍ଲୁଁ। ଆଉ ଆସ୍ଲା ପରେ ତ ନାଇଁ ଷ୍ଟାର୍ଟ ହେଇଥିତାଲି, ଲଗଭଗ୍ ସବୁ ଜିନିଷ୍ ରେଡ଼ି କରୁଥିଲେ, ସମକେ ସାମାନ ପତର୍ ମାଗୁଥିଲେ, ଧୂପ, ସିନ୍ଦୁର, ଚାଉଲ୍, ଲଡୁ, ସବୁ ଜିନିଷ୍, ଫଲମୂଲ୍ ଯେନ୍ଟା କି ଏକାଠି କରି କରି ସବୁ ଜିନିଷ୍। ତାପରେ ସଭେ ଆସି ସାଇଲା ପରେ, ସଭେ ଏକଜୁଟ୍ ହେଇ ସାଇଲା ପରେ ପୂଜା ଷ୍ଟାର୍ଟ ହେଲା। ସେନ ସମକେ ଜୁହାର ଜୁରି କଲି। ଆଉ ମୋର୍ ସାଙ୍ଗମାନକେ ଦେଖିଲି କି କିଏ ବି ନାଇଁ ଥେଇ, ଟିକେ ଭଲ୍ ନାଇଁ ଲାଗ୍ଲା ଏଥର। କାଁ ହେଲା କି ମା ଘରକେ ଯେନ୍ ଦଶରା ଟାଇମ୍ରେ ଯାଇଥିବ ନା, ସାଙ୍ଗମାନେ ଥିଲେ ଏକା ଭଲ୍ ଲାଗ୍ସି, ସବୁ କଥାବାର୍ତ୍ତା ସେୟାର୍ କରି ହେସି। ତ ମୋର୍ ଝିଅର୍ ସାଙ୍ଗେ ମୁଇଁ ଆଗେ ଆଗେ ବସି ଯାଇଥିଲି ନ। ଆଉ ଅଲରେଡ଼ି ପୂଜା ବି ଷ୍ଟାର୍ଟ ହେଲା। ସେନ ଯେନ୍ଟା କି ଆମର୍ ସାଇଡ଼୍ରେ ବଲି ବି ଦିଆଯାଏସି ଯେ, ସେନ ବଲି ନି ଦିଆହେଇକରି କାଣା କରାଯାଏସି, କଖାରୁ ବଲି ଦିଆଯାଏସି। ଆମର୍ ସଇଁତଲା ଟାଇପ୍ରେ ଯେନ୍ଟା କି ଛେଲ୍ ମେଲଛା ବଲି ମାନେ ଦେସନ୍ ନା, ମୋର୍ ମା ଘର୍ ସାଇଡ଼୍ ହେନ୍ତା ନାଇଁ କରନ୍। ଗୁଟେ ଜୀବ ହତ୍ୟା କଲେ ବହୁତ୍ ଭଲ୍ ନାଇଁ। ସେ ଜୀବ ହତ୍ୟା ଗୁଟେ ପୂଜା ପାଠ୍ରେ ବଲି ଦଉଛନ୍ ସିନା ନା, ଜୀବ ହତ୍ୟା କଲେ ଭଲ୍ ନାଇଁ ସେ। ସେଥିର୍ ଲାଗି ସେନ କଖାରୁ ବଲି ଦିଆଯାଏସି। ଆଉ କଖାରୁକେ ଯେନ୍ଟା କି ପୂଜା ପୂଜି କରି ନଉଥିଲେ ନ। ଆଉ ସେଟାକେ ବି ଚାର୍ଟା ଗୁଡ଼ିଆ କୁହାଯାଏସି ନା, ସେଥିର୍ ଲାଗି ଚାର୍ଟା କାଠି ସେନ ଲଗେଇ ନେଇ କରି କଖାରୁକେ ଥୁଇ ନେଇଥିଲେ। ଆଉ ତାପରେ ଯେନ୍ଟା କି ମୁଇଁ ବି ପଲେଇ ଗଲି ମା'ଙ୍କୁ ପୂଜା କରବାର୍ ଲାଗି। ସେନ ସିନ୍ଦୁର ସୁନ୍ଦରା ଟିକେ ଲଗାଲି, ଫୁଲ୍ ଫଲମୂଲ୍ ଯେତେ ବି ନେଇଥିଲି, ମା'ଙ୍କୁ ସବୁ ଅର୍ପଣ କରିନେଲି କି ମୋର୍ ଭାଇ ମା'ଙ୍କୁ ସଦା ସର୍ବଦା ଭଲସେ ରଖିଥାଉନ୍, ତାଙ୍କର୍ ଲମ୍ବା ଆୟୁଷ ହଉ, ତାଙ୍କର୍ ସବୁ ମନସ୍କାମନା ପୂର୍ଣ୍ଣ ହଉ ବୋଲିକରି ମା'ଙ୍କୁ ଆଶୀର୍ବାଦ ସ୍ୱରୂପ ମାଗି ନେଇଥିଲି ନ। ତ ଦେଖିପାରୁଥିବେ, ମୋର୍ ମା ଫେର୍ ପଛେ ଆସ୍ଲା, ତାହାକେ ଫୁଲ୍ ଫୁଲା ଦେଲି ଆଉ ସେ ବି ପୂଜା କରି ନଉଛେ। କେତେ ଲମ୍ବା ଲାଇନ୍ ଦେଖିପାରୁଥିବେ, ବହୁତ ଲୋକ୍ ଗୁଟେ ଠାନେ ପୂଜା କରସୁଁ। ଗାଁରେ ତ ବହୁତ ଭଲ୍ ଲାଗ୍ସି। ତ ତାପରେ ଗୀତ ବି ଟିକେ ଗାଇ ନେଇଥିଲେ, ଚାଲୁନ୍ ଶୁନ୍ମା। ତାପରେ ପୂଜା ପୂଜି ସରିଲା ପରେ ଯେନ୍ଟା କି ଘରକେ ପଲେଇ ଆସ୍ଲୁଁ, ଲେମ୍ବୁ ପାଏନ୍ ଲିଆଲୁ ଟିକେ ଖାଇନେଇ କରି ଶୁଇ ପଡ଼୍ଲୁଁ। ଆଉ ଆର ଦିନ ସକାଳୁ ଯେନ୍ଟା କି ମୁଇଁ ତ କେନାଲ୍ର ପାନି ନାଇଁ ଗାଧେ, ମତେ ରାତିରେ ଏତେ ଗାଧଲି ନା, ରାତି ଶୁଇ ନି ପାରଲି, କାନ୍ ପୁରା ବହୁତ ଦରଦ୍ ହେଲା। ତ କେଭେ ନାଇଁ ଗାଧବ ନା ଏନ୍ତା ପାଣି, ସେଥିର୍ଲାଗି ମୁଇଁ ଘରେ ଗାଧି ଗୁଧା ଦେଲି। ଆଉ ସଭେ ରେଡ଼ି ଫେଡ଼ି ହେଇକରି ଯେନ୍ଟା କି ଫେର୍ ପଲେଇ ଆଇଛୁଁ। ସନ୍ଧ୍ୟାରେ ଯେନ୍ ଜାଗାରେ ପୂଜା କରିଥିଲୁ ନା, ସକାଲେ ବି ସେ ଜାଗାରେ ଆମକେ ପୂଜା କରବାର୍ ଥିସି। ତ ଫିର୍ ଥରେ ବତୀ ବୁତା ଜଲେଇ ଦେଇକରି କାଙ୍କିର୍ ଚକେ ଗାଡ଼ି ନେଇକରି, ସେନ ଭାଇର ମଙ୍ଗଳ କାମନା ଲାଗି ସେନ ପୂଜା କରାଯାଏସି। ଆମର୍ ଯେନ୍ ଧୂପ୍ ଲଟା ଯେନ୍ ଗଣିକରି ରଖିଥିସୁଁ, ସେନ ପାଏନ୍ ଛଣା ଯାଇଥିସି। ଆଉ ସେନୁ ଆସ୍ଲା ପରେ ହିଁ ଯେନ୍ଟା କି ଭାଇଙ୍କୁ ଉତରା ଯାଏସି। ତ ସେନ ପୂଜାପୂଜି କରି ସାରଲୁ ଆମେ। ସେନ ଭୋଗ ଭୁଗା ବି ଲଗେଇ ନେଲୁ। ତାପରେ ସେନ ଯେନ୍ଟା କି ଚାଉଲ୍ ଆଟ୍ଟା, ମୁଗ୍ ଆଟ୍ଟା ଧରିକରି ଯେନ୍ଟା କି ବତୀ ଉହଲା ଯାଇକରି, ଜିନ୍ତା ପିନ୍ଧିକରି ସେଟା ଗିଲି ଯାଏସନ୍, ଗିଲି ଦିଆଯାଏସି। ତ ମୋର୍ ମା ବୋଲଛେ, ମତେ ଚାଉଲ୍ ଟିକେ ଦେଖାନି ପଉଛେ, ଚାଉଲ୍ ଟିକେ ଗନି ଦେ ବୋଲଛେ, ହସା ଲାଗ୍ସି ହେ ଟାଇମ୍ରେ। ମୋର୍ ତ ବଚକାନି ହରକତ୍ ତ କାହିଁ ନି ଗଲା। ଇଟା ଆମେ ପଲେଇ ଆଇଛୁଁ ଖଲିଆପାଲି, ଯେନ୍ଟା କି ଯିବାର୍ ଥିଲା ସମ୍ବଲପୁର। ଆର୍ ଇଟା ଯେ ଆପଣମାନେ କିଏ କିଏ ଛୋଟ୍ ବେଲେ ଏନ୍ତା କରୁଥିଲେ, ମତେ କମେଣ୍ଟରେ ନିଶ୍ଚୟ ଜଣାବେ, ପ୍ଲିଜ୍ କମେଣ୍ଟ କରବେ, ମତେ ବି ଜାନବାର୍ ଅଛେ। ଏଇଟା ଯେନ୍ଟା ଥିଲା ଶାଗୁନ୍ ଗଛ୍ ଥିଲା, ଆର୍ ଶାଗୁନ୍ ଗଛ୍ କେ ଏନ୍ତା ଘସି ହେଲେ କିନି ହାତ୍ ପୁରା ଲାଲ୍ ହେଇଯାଏସି, ମେହେନ୍ଦି ଲଗାଲା ଟାଇପ୍ରେ। ଫାଇନାଲି ଆମର୍ ଟ୍ରେନ୍ ପଲେଇ ଯାଇଛେ ସମ୍ବଲପୁର ଯିବାର୍ ଲାଗି। ଆଉ ଆମେ ବି ସଭେ ରେଡ଼ି ଫେଡ଼ି ହେଇଯାଇଛୁଁ। ତ ସେନୁ ଯେନ୍ଟା କି ସଡ଼ନ୍ ପଲେଇ ଆସ୍ଲୁଁ ସମ୍ବଲପୁର, ଆମେ ଯେନ୍ଟା କି ପହଞ୍ଚି ଗଲୁନ, ଲଗଭଗ୍ 4 ଘଣ୍ଟା ଲାଗଲା। ଆସ୍ଲା ପରେ ଖାନା ପିନା କରିଦେଲୁ। ଦାଦା। ଦାଦା, ହଁ। ଫାଇନାଲି ମେଢ଼, ସମ୍ବଲପୁରରେ ଏତେ ମେଢ଼ ଅଛେ ନା, କେତେ ଜାଗା ବୁଲମୁ, ଲେକିନ୍ ଫିଲହାଲ୍ ମୁଇଁ ତ ବହୁତଟେ ମେଢ଼ ବୁଲି ନେଇଛେଁ। ମୋର୍ ସାଙ୍ଗେ ଏନ୍ତା ଜୁଡ଼ି ରହି ଥିଲେ ସିନା ଦେଖିବେ ଆପଣମାନେ। ଭିଡ଼ିଓଟା ସ୍କିପ୍ ନାଇଁ କରବେ ପ୍ଲିଜ୍। ଚାଲୁନ୍ ଦେଖମା ସମ୍ବଲପୁରର ଏତେ ମେଢ଼। ଫାର୍ଷ୍ଟ ଟାଇମ୍ ମୁଇଁ ଆସିଛେଁ ମେଢ଼ ଦେଖବାର୍ ଲାଗି। ବହୁତ ବଢ଼ିଆ ଲାଗଲା, ଲାଇଟିଂ ବି ବହୁତ ବଢ଼ିଆ ଅଛି। ସମ୍ବଲପୁର ସମଲେଇ ମନ୍ଦିର୍ ଯେନ୍ଟା କି ଆମେ ଆଜି ନାଇଁ ଯାଏ ସମଲେଇ ମନ୍ଦିର୍, ସମଲେଇ ମନ୍ଦିର୍ ଯେନ୍ଟା କି 2 ଦିନ ବାଦ ଗଲୁଁ। ତ ଭିତରେ ବି ଲାଇଟିଂ ଯେନ୍ଟା କି ବହୁତ ବଢ଼ିଆ ହିସାବେ ଡେକୋରେଟ୍ କରାଯାଇଛେ। ଆଉ ସମ୍ବଲପୁର ହର୍ ଜାଗାରେ ଲିଚୁ ଲାଇଟ୍ ଯେନ୍ ଡେକୋରେଟ୍ କରାଯାଇଛେ ନା, ବହୁତ ବଢ଼ିଆ ଲାଗଲା ଦେଖବାର୍ କେ। ଭିଡ଼ିଓରେ ଆପଣମାନେ ଦେଖୁଥିବେ ସାୟଦ୍, ନେଚୁରାଲ୍ ମୁଇଁ ଯେନ ଥିଲି, ଏତେ ଏନ୍ଜୟମେଣ୍ଟ, ଏତେ ଫିଲ୍ ଆସେ ନା, ମତେ ସେ ଜାଗାରୁ ଘରକେ ଆସବାର୍ କେ ଇଚ୍ଛା ହିଁ ନାଇଁ ଲାଗୁଥେ। ବହୁତ ବଢ଼ିଆ ଲାଗୁଥାଏ ସେ ଜାଗାରେ ଥିଲେ। ମୋର୍ ନାକେ ତୁଣ ଧରି ସରି ଯାଉ ଦିନ ଗୋ ମା ମଙ୍ଗଳା, ବୁଢ଼ୀ ବେଲା ଦିଅ ଦରଶନ। କାକଟପୁରେ ରହିଲୁ ତୁଇ ଶରତ ମଙ୍ଗଳା ମା, ତୁଇ ଶରତ ମଙ୍ଗଳା। ମା ବଏଲେ ଓ କହେଲୁ, ଝିଏ ଡାକ ଦେଲା ଗୋ ମା, ଝିଏ ଡାକ ଦେଲା। ତୋର ସିନ୍ଦୁର ଟିକା, ଗଲାରେ ମନ୍ଦାର ମାଲା ଗୋ ମା, ଗଲାରେ ମନ୍ଦାର ମାଲା। ଦିନ ଗୋ ମା ମଙ୍ଗଳା, ବୁଢ଼ୀ ବେଲା ଦିଅ ଦରଶନ। କାଇଁ ମାଙ୍ଗେ ହି। ତ ସବୁ ଭିଡ଼ିଓ ତ ଗୁଟେ ବ୍ଲଗ୍‌ରେ ଡାଲି ନାଇଁ ହୁଏ। ନେକ୍ସଟ ବ୍ଲଗ୍‌ରେ ଯେନ୍ଟା କି ରାବଣ ପୋଡ଼ି, ଆମର୍ ସମ୍ବଲପୁରର ସମଲେଇ ମନ୍ଦିର, ତ ଦେଖବାର୍ କେ ପ୍ଲିଜ୍ ନାଇଁ ଭୁଲବେ। ଭଲ୍ ଲାଗଲେ ଭିଡ଼ିଓ ଲାଇକ୍, କମେଣ୍ଟ, ସେୟାର କରିଦେବେ, ନୂଆ ଲୋକ୍ ଥିଲେ ସବସ୍କ୍ରାଇବ୍ କରିନେବେ। ଜୟ ଜଗନ୍ନାଥ, ଜୟ ମା ଚଣ୍ଡୀ। ନେକ୍ସଟ ବ୍ଲଗ୍‌ରେ ଦେଖା ହେମା। Bye bye, good night.